ହ୍ୟାଲୋ। ହଁ, ହ୍ୟାଲୋ। କେନ୍ ଅଛ ଗୋ? ମରୁଛେଁ ରେ, ଆ ମର୍ମା। ହେ, ମୁଇଁ ନି ମରେ ଗୋ, ତୁମେ ଯାଅ, ମତେ ଜର୍ ଆନୁଛେ। ତୁମେ ଯାଅ ତ, ମୁଇଁ ତୁମର ପଛେ ପଛେ ଯାଉଛେ ଯେ। ହେଇଗଲା ଗୋ ବୁଆ, ତତେ ମରବାରଟା ଗାଁ ଗଲା ମେତେ ଲାଗ୍ସି ନାଇଁ ରେ। ପଛେ ପଛେ ଯାଉଛେ କହେସି ଯେ। ନି ଗୋ, ତୁମେ ତ ସବୁ କଥା ତି ରାଗି ଯାଉଥିସ ଆଉ। ନି ରାଗବାର୍, ଖୁସି ତିନ୍ ମାନେ ପାଗଲ ହେଇଯାଉଛେଁ। ଏ ଗୋ, କାଁ ହେଲା ଯେ? କାଁ ହେଲା ଯେ? ମୋର୍ ବୁଆ ବିହା ହ କହୁଛେ। ବୋଲେ ଚଲ ତ ନେ ହେଇଯାଉ, କାହାକେ ଦେଖୁଛ? ହେଇଯାଉ ନା। ତତେ ବିହା ହ ନି କହବାର୍ ବୋ, ଅଲଗା ଟୁକେଲ୍ କେ ବିହା ହ ବୋଲଛି। ତୁମେ ମତେ ଛାଡ଼ି କରି ଅଲଗା କାହାକେ ବିହା ହେଇ ପାରବ? ଆରେ ତତେ ଛାଡ଼ି କରି ବିହା ନି ହୁଏ ରେ, ତତେ ଧରିଥିମି ଆର୍ ଇଆଡ଼େ ବିହା ହେମି, ବୁଝଲୁ? ତୁମେ ମତେ ଏନ୍ତା କଥା କହି ପାରୁଛ? ନି ହୁଏ ଯେ ଗୁଟେ କାମ କରୁ, ଶୁନ୍। କହ। ମୋର୍ ବୁଆ ଲାଗି ଗୁଟେ ସେଟିଂ କରୁ। ହଁ, ମୁଇଁ ଦେଖିଛେ କାଞ୍ଜି। ଦେଖିଛୁ? ହଁ। କେନେ ଦେଖିଛୁ କହ? ଆଝିନୁ ସେଟିଂ କର୍ମା। ଆମର୍ ପଡ଼ାର ସେ ଲବଙ୍ଗ। ଲବଙ୍ଗ? ସେ ତମର୍ ପଡ଼ାର ଲବଙ୍ଗ? ହଁ। ଏ ଥାଉ ଥାଉ, ହେନ୍ତେ ବି ମୋର୍ ବୁଆ ହାଫ୍ ମେଣ୍ଟାଲ ଏ। ଏ ଲବଙ୍ଗ କେ ବିହା ହେଇଦେଲେ ନା, ଫୁଲ୍ ମେଣ୍ଟାଲ ହେଇଯିବା। କାଁ ହେଲା ଯେ? ହଏ ରେ କନିଆ, କହେସୁ ଯେ, ହେ ଲବଙ୍ଗ ପାଗଲ ଖାନାନୁ ପଲେଇଛି। ଆର୍ ହେନ୍ତେ ବି ମୋର୍ ମୁଡ୍ ଟେନସନ୍ ଅଛେ। ରଖ୍ ଫୋନ୍, ପଛେ ଫୋନ୍ କରୁଛେଁ। ହଁ, ଠିକ୍ ଅଛେ। କହେସି କାଣା, ଲବଙ୍ଗ କେ ମୋର୍ ବୁଆ ସାଙ୍ଗେ ବିହା କରାବା। ସର୍ଲା। ରଖ୍। ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କର ମିଲନ ସାହୁ, ଫେର୍ ଥରେ ଆପଣମାନଙ୍କୁ ସ୍ୱାଗତ। ଆଉ ଇ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ ଏବଂ ସବସ୍କ୍ରାଇବ୍ କରବାଟା ନି ଭୁଲବେ। ଜୟ ମା ସମଲେଇ।